ପ୍ରଭୁ ମତେ ଦେଇ ସାରିଲେ। ହାଲେଲୁୟା। ମତେ ନିଶ୍ଚୟ ସେ ଆଶୀର୍ବାଦ କରବେ, ମୋର ସନ୍ଦେହ ନାହିଁ। ହାଲେଲୁୟା। ଲେଟ୍ ହେବାଟା ଅଲଗା ବିଷୟ, କିନ୍ତୁ ସିଓର ଥାଉଁ ଯେ ପ୍ରଭୁ ଆପଣଙ୍କୁ ଆଶୀର୍ବାଦ କରବେ, ସବୁ ବିଷୟରେ ଆପଣଙ୍କୁ ଆଶୀର୍ବାଦ କରବେ। ନିଶ୍ଚୟ ମଙ୍ଗଳ ଓ ଦୟା ମୋର ଜୀବନ ଯାଏ ମୋର କାଣା ହେବା? ପଶ୍ଚାତଗାମୀ। ମଙ୍ଗଳ ଆଉ ଦୟା, ମଙ୍ଗଳ ବୋଲେ ଭଲ୍ ବିଷୟ, ଆଶୀର୍ବାଦର ବିଷୟ। ହାଲେଲୁୟା। ସେଟା କାଣା ହେବା? ମୋର ପଶ୍ଚାତଗାମୀ ହେବା, ବୋଲେ ମୋର ପଛେ ଆସବା। ମଙ୍ଗଳ ଆଉ ଦୟା, ଈଶ୍ୱରଙ୍କ ଠାରୁ ମଙ୍ଗଳ ବି ମୋର ପଛେ ଆସବା, ଆଉ ଦୟା ବି ମୋର ପଛେ ଆସବା ବୋଲି ଦାଉଦ ସିଓର ହେଇକରି ଲେଖୁଛନ୍। ହାଲେଲୁୟା। କେତେବେଲେ ଆସବା? ଲାଷ୍ଟ ସେଟା ଲେଖା ହେଇଛେ ଯେ, ଆଉ ମୁଁ ସଦାପ୍ରଭୁଙ୍କ ଗୃହରେ ବାସ କରିବି। ହାଲେଲୁୟା। ହାଲେଲୁୟା। ବୁଝି ହଉଛେ? ଯଦି ମନେ ରଖୁନ୍, ଆମେ ଯଦି ପଇସାର ପଛାଡ଼େ ଯିମା, ସମ୍ମାନ ପଛାଡ଼େ ଭାଗମା, ତାହେଲେ ଆମକୁ ବହୁତ ଲେଟ୍ ଲାଗବା, ତାର ପଛାଡ଼େ ଆମେ ଦୌଡ଼ୁଥିମା। ତ ଯଦି ଆମେ ଈଶ୍ୱରଙ୍କର ପଛାଡ଼େ ଯଦି ଚାଲମା, ପ୍ରଭୁଙ୍କର ପଛାଡ଼େ ଚାଲମା, ଈଶ୍ୱରଙ୍କର ବାକ୍ୟ ପଛାଡ଼େ ଚାଲମା, ତାହେଲେ ସବୁ ବିଷୟ କାହାର ପଛାଡ଼େ ଆସବା? ଆମର ପଛାଡ଼େ ଆସବା। ଜଷ୍ଟ କରି ଦୁଇଟା ଛୁଆ ଠିଆ ହଉନ୍, ବତେଇ ଦେଲେ ପ୍ରାର୍ଥନା କର। ତମେ ଆସ, ତମେ ଆସ, ତମେ ଆସ, ଜଲଦି। ସାଙ୍ଗେ ସାଙ୍ଗେ ଠିଆ ହୁଅ। ଆଗକେ ଜଲଦି ଆସ। ଜଷ୍ଟ ଖାଲି ବୁଝବେ, ପ୍ରାର୍ଥନା କର। ସାମୁଏଲ ଭାଇ ଅଛନ୍, ସବୁ ବିଷୟକେ ନେଇକି ସେ ପ୍ରାର୍ଥନା କରବେ। ଆଉ ଶେଷ ଆଡ଼େ ଯିବା। ମନେ କରୁନ୍, ଇଟା ମଙ୍ଗଳ, ହେଲା, ପେଟ୍ କେ ନାଇଁ, ହେଲା, ଇଟା ଦୟା, ହେଲା। ପ୍ରେଜ ଦ ଲର୍ଡ। ବୁଝି ହଉଛେ? ଦାଉଦ କହୁଛନ୍ ଯେ ନିଶ୍ଚୟ ମଙ୍ଗଳ ଓ ଦୟା ମୋର ପଶ୍ଚାତଗାମୀ ହେବ। କେତେବେଲେ ହେବ? ପ୍ରଭୁଙ୍କ ଗୃହରେ ବାସ କର। ତମେ ଟିକେ ଠିଆ ହୁଅ। ଇଟା ବୁଝି ଯାଉନ୍ ଭଲସେ, ପ୍ରାର୍ଥନା କରି ଶେଷ କର। ଆଜ୍ଞା। ଇଟା ହେଲେ ଧର ପ୍ରଭୁ, ହେଲା। ଏବେ ଖାଏ ମାନ ଏଟା ପ୍ରଭୁ ନୁହଁ, ସେ ମାନ ଭାବ। ବୁଝି ହଉଛେ? ଇ ଝିଅ ହେଲେ ପ୍ରଭୁ। ଏବେ ପ୍ରଭୁଙ୍କର ସାୟା ରହିଲେ ଯାଇକି କାଣା ଆସବା? ଏ ସବୁ କିଛି। ଆଉ ମୁଁ ସଦାପ୍ରଭୁଙ୍କ ଗୃହରେ କାଣା କରବି? ବାସ କରବି। ପ୍ରଭୁଙ୍କର ସାଙ୍ଗେ ରହିବାକୁ ପଡ଼ବା, ପ୍ରଭୁଙ୍କର ପଛେ ଚାଲବାକୁ ପଡ଼ବା, ପ୍ରଭୁଙ୍କର ବାକ୍ୟର ପଛାଡ଼େ ଚାଲବାକୁ ପଡ଼ବା। ବୋଲେ ଇ ପ୍ରଭୁର ପଛାଡ଼େ ଏବେ ଧର ଦାଉଦ ବୋଲି ଭାବ ମତେ କାଁ କର। ମୁଁ ଦାଉଦ ନୁହେଁ ସେ, ଭାବ କାଁ। ମୁଇଁ ପଛେ ପଛେ ପ୍ରଭୁଙ୍କର ସାଙ୍ଗେ ଚାଲୁଛି, ଜଷ୍ଟ ଖାଲି ଗୁଟେ ରାଉଣ୍ଡ। ବୋଲେ ଇ ସବୁ ବିଷୟ ମୋର ପଛାଡ଼େ ଆସୁଛି, ଗୁଟେ ରାଉଣ୍ଡ, ରାଉଣ୍ଡ। ବୁଝି ହଉଛେ? ଇ ସବୁ ବିଷୟ ମୋର ପଛେ ପଛେ ଆସୁଛି। ହେଲା, ବୁଝି ହଉଛେ? ବୁଝି ହେଲା? ବୁଝି ହେଲା? ଏବେ ଧର ମୁଇଁ ପ୍ରଭୁକେ ଛାଡ଼ିଦେଲି, ପ୍ରଭୁକେ ଛାଡ଼ିଦେଲି, ପ୍ରଭୁଙ୍କର ଠାନେ ପ୍ରାର୍ଥନା କରବା ଛାଡ଼ିଦେଲି, ପ୍ରଭୁଙ୍କର ଘର, ପ୍ରଭୁଙ୍କର ଉପସ୍ଥିତିରେ ବସବା ମୁଇଁ ସବୁ ଛାଡ଼ିଦେଲି, ଆଉ ପ୍ରଭୁକେ ବି ଛାଡ଼ିଦେଲି, ଆଉ ପ୍ରଭୁକେ ପଛାଡ଼େ କରିଦେଲି। ମୁଇଁ ଏବେ ପ୍ରଭୁଙ୍କୁ ଛାଡ଼ିଦେଲି, ତମେ ଯାଅ ବସ। ବୁଝି ହଉଛେ? ଧନ୍ୟବାଦ। ଏବେ ମୁଇଁ ଇଥର ପଛାଡ଼େ ଚାଲିଲି, ତମେ ଟିକେ ସେନ୍ତା କର। ଇଆଡ଼େ କର, ଏବେ ମୁଇଁ ଇଥର ପଛାଡ଼େ ଯାଉଛେ। ରାଉଣ୍ଡ କେନ୍ତା? ଗୋଲ ହେଇକି କେନ୍ତା? ଏବେ ମୁଇଁ ଇଥର ପଛାଡ଼େ କିନିଲି। ମୁଁ ପ୍ରଭୁକେ ଛାଡ଼ିଦେଲି, ବୁଝି ହଉଛେ ତ? ମଙ୍ଗଳ ପଛାଡ଼େ, ଦୟା ପଛାଡ଼େ, ଆଶୀର୍ବାଦ ପଛାଡ଼େ, ଫେମସ୍ ପଛାଡ଼େ, ଉନ୍ନତି ପଛାଡ଼େ, ପଇସା ପଛାଡ଼େ, ସମ୍ମାନ ପଛାଡ଼େ, ଏବେ ମୁଇଁ କିନ୍ଦରୁଛେ। କାଣା ହେବା ଜାନିଛ? ଏଥିକୁ ଜୀବନ ଭର କେବେ ଧରି ନାଇଁ। ଇଥର ପଛାଡ଼େ ପଛାଡ଼େ ହିଁ ଖାଲି କିନ୍ଦରୁଛେ। ବୁଝି ହଉଛେ? ଯାଉନ୍ ବସୁନ୍। ପ୍ରଭୁ ସମସ୍ତଙ୍କୁ ଆଶୀର୍ବାଦ କରନ୍। ବୁଝି ହଉଛେ? ପ୍ରଭୁଙ୍କର ସାଙ୍ଗେ ରହମା, ପ୍ରଭୁଙ୍କର ବାକ୍ୟ ଯଦି ଚାଲମା, ତ ସବୁ ବିଷୟ ଆମର ପଛାଡ଼େ ହେଇପାରେ। ଆଜି ଆମକୁ ନାଇଁ ଦିଶବା, କିନ୍ତୁ ଗୁଟେ ସମୟ ଆସବା, ନିଶ୍ଚୟ ସେ ସବୁ ବିଷୟ ଆମର ପଛାଡ଼େ ଆସବା। ଆଉ ଯଦି ଆମେ ତାର ପଛାଡ଼େ ଯଦି ଯିମା ବେଲେ, ଖାଲି ଜୀବନ ଭର କିନ୍ଦରୁଥିମା। ମୁଇଁ ଇଟା ବିଶ୍ୱାସ କରସି ଆଉ ସତ୍ କଥା ଏ ଯେ ଯଦି ମୋର୍ ଇନକମ୍କେ ଦେଖିମି, ମୋର୍ ଯୋଗ୍ୟତାକେ ଯଦି ଦେଖିମି ଆଉ ମୋର୍ କମାନିକେ ଯଦି ଚିନ୍ତା କରମି, ମୋର୍ ହିସାବେ ମତେ ଲାଗ୍ସି ଛତ୍ ଘରଟେ ବି ଜୀବନ ଭର ବନେଇ ପାରମି କି ନାଇଁ କିଏ ଜାନେ। ଯଦି ପ୍ରଧାନମନ୍ତ୍ରୀ ଆବାସ ଯୋଜନା ମିଲବା ବେଲେ ଭାରି ପଇସା ବେଶୀ ମିଶେଇକିରି ବଡ଼ କରି ପାରମି, ମୋର୍ ଚିନ୍ତାଧାରା। ବୁଝି ହଉଛେ ତ? ମୋର୍ କମାନିକେ ଦେଖ। ବୁଝି ହଉଛେ? ଯଦି ପ୍ରଭୁଙ୍କର ଅନୁଗ୍ରହକେ ଆପଣ ବିଶ୍ୱାସ କରିବେ ବୋଲେ, ଆପଣଙ୍କର ମାଗବାର ଭାବବାଠୁ ବଡ଼ ବିଷୟ ଆପଣ ଚିନ୍ତା କରିପାରିବେ। କିନ୍ତୁ ସେଇ ଦାଉଦ ଦିନେ କାଣା ଚରଉଥିଲେ? ମେଢ଼ି ଚରଉଥିଲେ। ଆଉ ପ୍ରଭୁ ତାକେ ରାଜା କଲେ। ନରେନ୍ଦ୍ର ମୋଦି ଚାହା ବନଉଥିଲେ କି ନାଇଁ, ଆମେ ଦେଖି ନାଇଁ କି ପିଇବି ନାଇଁ। କିନ୍ତୁ ବାଇବେଲ କହୁଛେ ଦାଉଦ ମେଢ଼ି ଚରଉଥିଲେ ଆଉ ପ୍ରଭୁ ତାକେ ରାଜା କଲେ। ତ ପ୍ରଭୁ ଆମକେ କରିପାରବେ କି ନାଇଁ? ଯାଏଁ କାମ କରୁଥିଲେ ବି ପ୍ରଭୁକେ ଧନ୍ୟବାଦ ଦିଅ, ଗୁଟେ ଟାଇମ୍ ଆଇବା ଯେ ପ୍ରଭୁ ସବୁ ବିଷୟରେ ଉନ୍ନତ କରିବେ। ହାଲେଲୁୟା। ଆଜିର ସବୁ ବାକ୍ୟରେ ପ୍ରଭୁ ଆଶୀର୍ବାଦ କରୁନ୍। ମୁଁ ଚାହିଁବି, ଗୀତା ବହେନ ଠିଆ ହଉଥିଲେ ଆମେ ସମସ୍ତେ ତାଙ୍କର ଆଡ଼େ ହାତ ଉଠାମା। ବୁଝି ଅଛେ? ପହିଲା ତ ମୁଇଁ ଚାହିଁବି ଆଜିର ବାକ୍ୟ ସବୁ ବିଷୟରେ ସାମୁଏଲ ଭାଇ ପ୍ରାର୍ଥନା କରୁଥିବେ। ଆଉ ଯାହା ହଉ, ଇ ପରିବାର ତାଙ୍କର ଘର ପ୍ରଭୁଙ୍କର ସେବା ଲାଗି ସବୁବେଲେ ଖୁଲିଛନ୍। ଆଜି ବି ଗୀତା ବହେନର ଜନ୍ମଦିନ ବି ଖୁଲିଛନ୍। ଆଉ ସେଥିର୍ଲାଗି ଆମେ ଆରାମରେ ବସି ପାରୁଛୁ। ହାଲେଲୁୟା। ତ ବିଶେଷ କରି ଆଜିର ବାକ୍ୟ ଲାଗି ଆଉ ସମସ୍ତେ ଯେନ୍ମାନେ ଆଜି ବାକ୍ୟ ଶୁନଲେ, ସମସ୍ତଙ୍କୁ ବାକ୍ୟ ଦ୍ୱାରା ପ୍ରଭୁ ଆଶୀର୍ବାଦ କରୁନ୍। ଏ ପରିବାର ନିଜର ଘର ଦେଇକି ତାଙ୍କୁ ସାହାଯ୍ୟ କରିଛନ୍, ସେଥିର୍ ଲାଗି ପ୍ରାର୍ଥନା କରବେ। ତାପରେ ଗୀତା ମାନେ ଠିଆ ହେବେ, ଆଜ୍ଞା ଅଛନ୍, ଆମେ ସମସ୍ତେ ଅଛୁ, ତାଙ୍କର ଲାଗି ପ୍ରାର୍ଥନା କର୍ମା। ଆଉ ସବୁ